ହ୍ୟାଲୋ ଗାଇସ୍ ମାନେ, ଗୁଡ୍ ମର୍ଣ୍ଣିଂ। ଆମେ ସବ୍ ବଢ଼ିଆ ଅଛୁଁ, ଆଶା କରୁଛେଁ ତମେ ବି ସବ୍ ବଢ଼ିଆ ଥିବ। ଆଉ ଇଟା ଦେଖ, ଶୁକ୍ରବାର ଦିନର ଭିଡିଓ ଏ। ମୁଇଁ ଇଟା ରନ୍ଧା ବଢ଼ା ସାରି ନେଇଥିଲି ନ ସକାଲୁ। ପଖାଲ୍ କରି ନେଇଥିଲି ଆଉ ପୁଟଲ୍ ଭଜା ଆଉ ଚନା ଉଇଲ୍ ସନ୍ତୁଲି ନେଇଥିଲି। ବାପାର୍ ଲାଗି ରାନ୍ଧି ନେଇଥିଲି କତ। ଆମେ ଇଟା ଦେଖ ତୟାର୍ ହେଇଛୁଁ ଗାଁ ଯିବାର୍ କେ। ମୁଇଁ ତୟାର୍ ହେଇକରି ଇଟା ସବୁ ସାରି ନେଇଥିଲି ନା। ଆଉ ଇଟା ମୁଇଁ ଦେଖ ପିଠା ଖାଉଥିଲି, ଚକିଲ୍ ବନେଇଥିଲି ଆଜକା, ତ ଇଟା ମୁଇଁ ଖାଉଥିଲି। ଆଉ ଆମେ ଗାଁ ଯାଉଛୁଁ, ମୋର୍ ମା ଘର୍ ଯାଉଛୁଁ। ଗାଁ ବେଲେ କାଣା, ଗାଁ ସ୍ଥି ଏ, ତମେ ତ ଜାନୁଛ, ବହୁତ ଲୋକ୍ ଜାନୁଥିବ କତ, ଗାଁ ଥି ମୋର୍ ମା ଘର୍ ଏ। ତ ଆମେ ଇଟା ଆମର୍ ଘର୍ ଯାଉଛୁଁ। ହ୍ୟାଲୋ ଗାଇସ୍ ମାନେ, ଆମର୍ ବାବୁ ଗାଁ ଯାଉଛେ ଇଟା, ମାମୁଁ ଘର୍ ନା ବେଟା, ମାମୁଁ ଘର୍ ଯାଉଛେ। କହିନେ ବୁଆ ତ, କହିନେ ବୁଆ, ମାମୁଁ ଘର୍ ମୁଇଁ ଯାଉଛେ, କହିନେ ବୁଆ। आ इनका, जल्दी से ऊपर खड़े हो जाओ, खड़े हो जाओ, खड़े हो जाओ। हाँ। ଏ ଦେଖ, ଆମର୍ ବାବୁ ତୟାର୍ ହେଇଛେ ନା ବେଟା, ହାଇ କରିନେ। ଆମେ ତ ମାମୁଁ ଯାଉଛୁ ନା ବେଟା। ଧୀରେ, ବାବୁ କି ବେଟା, ବାବୁ କି। ତ ହେଟା ଆମେ ମା ପୁଅ କଥା କେ ହେଲୁ, ତାହା ତାର୍ ବାପା ଆସ୍ଲେ ଦୁକାନ୍ ନୁ ଲେ। ତ ଆମେ ଏଇଟା ଦେଖ ଆମର୍ ଘର୍ ପହଞ୍ଚି ଗଲୁ। ଏଇଟା ମୋର୍ ବାପା ଏ, ଆମର୍ ବାବୁ ଏଲା କିଟା ଖେଲଉଛେ, ମାନେ ବସିଛନ୍। ହେଟା ମୋର୍ ବହେନ୍ ଆସ୍ଲା, ମୋର୍ କାକାର୍ ଝି। ପାସେ ଘର୍ ଅଛେ ଆମର୍ ଘର୍, ମୋର୍ କାକା ଘର୍, ଆଉ କାକା ଘର୍ ମାନେ ଟିକେ ଦୁରିଆ ଦୁରିଆ ଥି ଅଛେ। ତ ଆମେ ଗଲେ କି ଆଏସି, ହମେଶା ଥିସି ସାଙ୍ଗେ ଜାଗୃତି ଏଟା। ଏଇଟା ଦେଖ, ବାବୁକେ ଲାଡ୍ ପ୍ୟାର୍ କେ କଲା, ତାହା ଏଇଟା ମୋର୍ ବାପା ଖେଲଉଛେ ବାବୁକେ। ଗହଦୁଛେ କହିଁ ସିଧା କପଡ଼ାକେ ହିଟେ ନେଲା। ମୋର୍ ବାପା ଯେତେବେଲେ ବି ବାବୁକେ ଧରଲେ କପଡ଼ାକେ ହିଟେ ନେସି, କି କପଡ଼ା ପିନ୍ଧେଇଛୁ କହିଁ, ତ ପହଞ୍ଚିଲୁ ଇଟା କପଡ଼ାକେ ହିଟେ ନେଲା। ଆଉ ତାହାଟା ଖେଲଉଥିଲା। ଆମର୍ ବାବୁ ସବୁ ଘର୍କେ ପେହ୍ଲି କରି କାଁ କାଣା ଆନୁଥିଲା ଆଉ ମୋର୍ ବାପାକେ ଏଇଟା ଦଉଥିଲା। ଏଇଟା ମୋର୍ ମା ଖାନା ବନଉଥିଲା, କାଁ କାଣା ଚିକନ୍ ଝୁରି ଅଣ୍ଡା କାଁ କାଣା ବନଉଥିଲେ। ଆଉ ଏଇଟା ସଭେ ବସିକରି ତାହା କଥାବାର୍ତ୍ତା ହଉଛୁଁ। ମୋର୍ ଭେ, ଇମାନେ, ମୋର୍ ବାପା କରି। ଆଉ ଏଇଟା ଦେଖ, ଆମର୍ ଘର୍ ନ ରହେସନ୍ ହେନୁକା, କିରାଏ ଥି ହେ ଭାବି ଘରର୍ ନୁନି ଏ, ତ ଏଇଟା ବାବୁ ଖେଲଉଛେ। ମୋର୍ ବୁହେନ୍, ମୋର୍ ଭେ, ମୁଇଁ, ଏଇଟା ମୋର୍ ମା ସବ୍ ଥିଲୁଁ କଥା। ମୋର୍ ମା ରନ୍ଧା ବଢ଼ା ହେନ୍ତା କରି ପକାସି, ଏକେ ଅପରେସନ୍ ହେଇଛେ, ମୁଇଁ ତ କହିଥିଲି ଜାନିଛ। ବାକି କାମ୍ କରେଇ କହେସୁଁ ସବୁ। ଘର୍ ଦୁଆର୍ ବନ୍ଧା ବନ୍ଧି, ଖୁରିଗିନା ମଜାବାର୍ଟା, ଝାଡୁ ପୁଛା ସବ୍ କରେଇ କହେସୁଁ, ବସ୍ ଖାନା ଟିକେ ବନାସି କ, ତ ବନେଇ ପକାସି ହେନ୍ତା। କେତେବେଲେ ବି କିଛି ଲାଗୁଥିସି କହେସି, ଜାଦା ଗହଦି ଗଲେ ବି ଅନ୍ ନାଇଁ ଲାଗେ କ, ହାର୍ଟ ପ୍ରୋବ୍ଲେମ୍ ହେଇଯାଇଛେ, କହିଥିଲି ମୁଇଁ, ଯେନ୍ ମାନେ ମୋର୍ ଭିଡିଓ ଦେଖୁଥିବ। ତ ଅପରେସନ୍ ହେଇଛେ, ଦୁଇ ଘାଏ ଅପରେସନ୍ ହେଇଛେ, ଘାଏ ତିନିଟା ନସ୍ ବ୍ଲକ୍ ହେଇଥିଲା କ, ବେଲେ ଘାଏ ଦୁଇଟା ଷ୍ଟେଣ୍ଟ ଲଗେଇଥିଲେ, ଫେର୍ ତାହା ଘାଏ ଷ୍ଟେଣ୍ଟ ଲଗେଇଥିଲେ। ଲେଜର୍ ଦ୍ୱାରା ଅପରେସନ୍ ହେଇଛେ, ହେନ୍ତା କଟା ଫିଟା କିଛି ନାଇଁ ଲାଗି ହେବାର୍ଟା। ତାହା ଆମେ ଖାନା ପିନା ଆଉ କିଛି ନାଇଁ ଦେଖିନ। ଏଇଟା ଦେଖ, ବେଲେ ବେଲେ ଟାଇମ୍ ଏ, ଆମେ ଶୁଇଲୁ ମେଧାନେ, ତାହା ଉଠନୁ ବେଲେ ମୋର୍ ମା ଏଇଟା ବିରି ବରା ବନେଇଥିଲା। ଆମର୍ ବାବୁର୍ ଫେଭରେଟ୍ ଏ ତ ବିରି ବରା। ମୋର୍ ମା ଯେବେ ହେଲେ ହେଥିଲେ ବରା ଆନସି ବାବୁ ଖାଏସି କହି ବେଲେ ଏଇଟା ଘରେ ବନେଇଥିଲା। ତ ଏଇଟା ଆମେ ଦୁହି ମା ପୁଅ ହାଦେ ବିରି ବରା ଖାଏମୁ। ଆଉ ଛିନା ଲାଗୁଛେ ହାଦେ ଆମର୍ ଘର୍। ମୋର୍ ଦିଦି ଘରେ ଥିଲେ ବି ଟିକେ ବଢ଼ିଆ ଲାଗ୍ସି। ମୋର୍ ମା, ମୋର୍ ବାପା, ମୋର୍ ଭେ ଯାହା ଥିସନ୍ କ। ତ ଏଇଟା ଆମେ ଦୁହିମି ପିଲା ଯାଇଥିଲୁ। ବାବୁର୍ ଲାଗି ତ ଘରେ ରୋନକ୍ ଆସିଯାଏସି କ, ଯେନ୍କେ ଗଲେ ହାଦେ। ତ ମସ୍ତ ସଭେ ଯାକି ଖେଲା ଖୁଲି କରି କରି ହେତା ଗଲା। ଆଉ କେନ ରହିପାରୁଛୁଁ ଆମେ ବି ହେନ୍ତା ଇଆଡ଼େ ଛାଡ଼ି କରି କ। ଆଉ ଶନିବାର ଦିନଟା ରହେଲୁ, ରବିବାର ଦିନେ ଆସ୍ଲୁ କ, ବେଲେ ବେଲ୍ ତକ୍ 5 ବଜେ ତକ୍ ହେନ୍ତା ଆସ୍ଲୁ। ତ ହେତ୍କି ରହିଛୁଁ ଆମେ ବି, ଜାଦା ନାଇଁ ରହି। ଦିନେ ଗଲୁ, ଦିନେ ରହେଲୁ, ଦିନେ ଆସ୍ଲୁ ବାଗିରା। ତ ଇଟା ଆମେ କଥାବାର୍ତ୍ତା ହେଇ ହେଇ ଦୁଇ ମା ପୁଅ ଦେଖ ବରା ଖାଉଛୁଁ କ। ଏନ୍ତା ଥିଲା ମୋର୍ ମା ଘରର୍ ଭିଡିଓ। ଖାନା ପିନା ତ ଦିଖବା ଜହ, ଲୋକ୍ କେଁ କବାର୍ କମ୍ କରବ ଯେ ଦେଖାବ, କବାର୍ କମ୍ କଲା ବେଲକେ। ତ ଇଟା ଦେଖ, ଆମର୍ ବାବୁ ପଲଙ୍ଗ ଥିର୍ ଉପର୍ କେନ୍ତା ଚଢ଼ି ଯାଏସି, ଆମର୍ ଇନ ବି ହେନ୍ତା ଚଢ଼ସି ବେଲେ ହେନ ବି ଚଢ଼ି ଯାଉଛେ। ତ ଇଟା ଥିଲା ଶୁକ୍ରବାର ଦିନର୍ ଭିଡିଓ। ତ ଆମେ ଆଉ ଶୁକ୍ରବାର ଦିନ କିଛି ଭିଡିଓ ନାଇଁ କରିନ, ସିଧା ଶନିବାର ଦିନେ ତାହା ଭିଡିଓ ଶୁରୁ କଲି। ଇଟା ସକାଲୁ ଦେଖ, 6 ବଜେ ମୁଇଁ ଉଠଲି। ତାହା ଇଟା ବାବୁ ଆମର୍ ଶୁଇଥିଲା, ତ ମୋର୍ ମା ବାପା ଉଠି ଯାଇଥିଲେ ନ। ଆମର୍ ଘରର୍ ଲୁକେ ଉପରର୍ ହତାଥି ରହେସନ୍ କ, ବେଲେ ହେନ ଗରମ ଜହ ଲାଗୁଛେ ବୋଲି ଇନ ତଲେ ତ ସବୁଆଡ଼େ କିରାଇ ଦେଲା ହେଇଛେ। ବାକି ବାଟର୍ ଘର୍ ଇଟା ଗୁଟେ ମେଲା ଅଛେ ବେଲେ ଦୁଇ ଆଡ଼େ ଦୁଇଟା କୁଲର୍ ଲଗେଇ କରିନ ଆମେ ସଭେ ଶୁଛୁଁ। ଥଣ୍ଡା ଲାଗୁଛେ ତଲେ କା, ଆଉ ଉପରେ କା ବହୁତ ଗରମ ହଉଛେ। ତ ଇଟା ବାବୁ ଶୁଇଥିଲା ବେଲେ ମୁଇଁ ଇଟା ବାହାରିଥିଲି। ଦେଖ, ରୋଡ୍ ଧରେ ଆମର୍ ଘର୍ ଅଛେ ଇଟା, ମୋର୍ ମା ଘର୍। ଆଉ ହେ ତା ଭିତର୍ ଦିଖୁଛେ, ହିଆଡ଼େ ମୋର୍ ଶାଶ୍ ଘର୍ ଯାଏସନ୍ କ। ତ ଇଟା ମୁଇଁ ଉଠିଛେଁ ଶୁଇକରି। ଏଇଟା ନାସ୍ତା ମୋର୍ ମା ବନେଇଥିଲା, ଦେଖ, ଚଉଲ୍ ବରା। ଏଇଟା ତାହା ତାର୍ ଆରେ ଦିନର୍ ଭିଡିଓ କେଁ କି ହଁ, ରବିବାର ଦିନେ ନାଇଁ, ଶନିବାର ଦିନର୍ ଭିଡିଓ ଏବେ ଲାଗୁଛେ। ଆମେ ବୁଲି ଯାଇଥିଲୁ ଏଇଟା। ମୋର୍ ବହେନ୍, ମୋର୍ ଝିଅ, ବାବୁ କରି ମୋର୍ ଆଉ ଗୁଟେ କାକା ଘରକେ। ତାହେଁ ଏଇଟା ଦେଖ, ବେଲାନିକେ ଖାନା ଖାଉଛୁଁ, ଇମାନେ ବି ହେଇଥିଲେ। ତ ଏଇଟା ଖାନା ଖାଉଛୁଁ। ଝୁରି ତୁନ୍ ରାନ୍ଧିଥିଲା ମୋର୍ ମା। ଆଉ କାଏଁ ମିକ୍ସ ସବଜି ଥିଲା ବାଗିର୍ ଲାଗୁଛେ, ଚନା ମସଲା ଥିଲା, ଦେଲ୍, ସଲାଡ୍, ପାପଡ଼ ଥିଲା। ତ ଏଇଟା ଆମେ ଖାଉଛୁଁ। ତ ଏନ୍ତା ଥିଲା ଭିଡିଓ, ପସନ୍ଦ ହେଲେ ଲାଇକ୍ କରବ, ନୂଆ ନୂଆ ଯେନ୍ ମାନେ ଦେଖୁଥିବ ସବସ୍କ୍ରାଇବ୍ କରିନେବ। ତ ଏଇଟା ଦେଖ, ମୁଇଁ କେନ୍ତା ଖାଉଛେଁ ଯେ ଲୋକ୍ କହୁଥିବେ ଖାଇବାରଟାକେ ବି ଦେଖଉଛନ୍ ବୋଲି, ଭିଡିଓ ବନଉଛୁ ତ ଦେଖାବାର୍ ତ ଲାଗ୍ବା କ। ତ ଏଇଟା ମୁଇଁ ଖାଉଛେଁ। ଆଉ ଫେର୍ ନେକ୍ସଟ ଭିଡିଓ ଥି ମୁଇଁ ଆସ୍ବାରଟା ତାହା ଦେଖାମି। ଆଉ ଆମର୍ ହେନ କିଛି ଭିଡିଓ ନାଇଁ ବନେଇନ, ମୋର୍ ଶାଶ୍ ଘରକେ ଆସ୍ମି ଯେ ହେଥିର୍ ଭିଡିଓ ଦେଖାମି। ତ କାଏଲ୍କେ ଦେମା ହେ ଭିଡିଓ। ଆଉ ମୋର୍ ଶାଶ୍ ଘର୍ ଆସିଗଲି ନ, ଏଇଟା ମୁଇଁ ଆଜକା ଭଏସ୍ ଓଭର୍ ଦଉଛେଁ, ହେଲେ ମୋର୍ ଶାଶ୍ ଘର୍ ନ ଅଛେଁ ହେବାରଟା। ତ ଭିଡିଓକେ ଦେଇନେସି, ଜାଦା ଦିନ ହେଲେ ଫେର୍ କେତେ ରଖିଥିବ, ଆଜକା ଭିଡିଓ ଆଜରଟା ନାଇଁ ଦିଆ ପାରଲେ ଏଇଟା ମାନେ ଦେଇନେସି କହେଲି। ତ ଏଇଟା ମୁଇଁ ଖାଉଛେଁ ଦେଖ। ସଲାଡ୍ ପାପଡ଼ ମୋର୍ ଫେଭରେଟ୍ ଏ, ବାକି ସବଜି ମତେ ହେତ୍କି ପସନ୍ଦ ନାଇଁ ଲାଗେ, ଥାଉ କି ନାଇଁ ଥାଉ, ସଲାଡ୍ ପାପଡ଼ ହେଲେ ଖାନା ଖାଇ ହେଇଯାଏସି କ। ମୋର୍ ଭେ ତ ସଲାଡ୍ ପାପଡ଼ ଦି ଖାଏସି, କିଛି ଝୁରି ଶିକାର୍ ବି କିଛି ନାଇଁ ଖାଏ, କେନ୍ତା ଯେ ମୋର୍ ଭେ ପହେଲା ଖାଉଥିଲା କ, ଏଖେ ପୁରା ସବୁ ଛାଡ଼ି ନେଇଛେ, କିଛି ନାଇଁ ଖାଏ। ମୋର୍ ମା ତ ପହେଲା ନୁ ଲେହି କିଛି ନାଇଁ ଖାଏ, ତାର୍ ଜାନ୍ଲା ଦିନୁ ପରିକ ତ ଝୁରି ଶିକାର୍ ଅଣ୍ଡା ହେନ୍ତା କିଛି ନାଇଁ ଖାଏ। ମୋର୍ ବାପା ଯାହା ଖାଏସି, ଆମେ ଦୁହି ବୁହେନ୍ କ। ଆଉ ମୋର୍ ଭେ ବି ନାଇଁ ଖାଏବାର୍, ସବ୍ ଛାଡ଼ି ନେଇଛେ, କିଛି ନାଇଁ ଖାଏ। ତ ଆମେ ଖାଏସୁଁ ଝୁରି ଶିକାର୍। ତ।